ନାନୀ? ହଁ। ତୁମେ କାଁ କାଣା ବନଉଛ ଗୋ? ମୁଇଁ? ଇ ସୁଆଁଲି ଟିକେ, ପକଡ଼ି ଟିକେ ଆଉ ଇ ବାଇଗନ୍ ବରା ଟିକେ ବନାମି କହୁଛେଁ। ମତେ ତ କଧରା ଲାଗ୍ସି ବନାବାର୍ ଲାଗି, ହେଥିର୍ ଲାଗି ମୁଇଁ ନାଇଁ ବନେଇନ ଆଉ ବେଶୀ କିଛି। ତୁଇ କାଣା କାଣା ବନଉଛୁ? ମୁଇଁ ଅରସା, ସୁଆଁଲି, କାକରା, ରସବରା, ମଡ଼ା ପିଠା, ତାରପରେ ବିରି ବରା, ସିଙ୍ଗଡ଼ା, ତାପରେ ଆଲୁଚପ୍, ଆଉ କାଣା କାଣା ପକଡ଼ି ସବୁ ବନାମି, ବୁଝିଲ? ହଁ, ହେତ୍କିଟି ବନଉଛୁ ତୁଇ? ହେତେ ତ ବନଉଛୁ ଗା ତୁଇ। ବେଲେ ଶୁନ୍ ତ, ମୋର୍ ଆଡ଼େ ଅଧା ପାର୍ସଲ କରବୁ କହୁଛେଁ। ହେଟା ଫେର୍ ଗୁଟେ କହେବାର୍ କଥା କାଏଁ ଗୋ? ମୁଇଁ ତ ଭାବିଛେଁ କି ସମସ୍ତଙ୍କୁ ଦେମି ବୋଲିକରି। ଆର୍ ଏକଲା ଆର୍ ଖାଏତି କେଁ ହେତେ ରେ, ଛେରେ ହେଇକରି ନାଇଁ ମରିଯାଏଁ।